ଇଟା ଆମେ ବନ୍ଦପାଲି ଯାଉଛୁଁ ଜୁଆଇଁ ଦେଖା। ଆପଣମାନେ ସ୍କିପ୍ ନାଇଁ କରବେ, ଆଗକେ ସବୁ କିଛି ଦେଖାମି, ବହୁତ ବଢ଼ିଆ ଲାଗ୍ବା। ଜୁଆଇଁକେ କେନ୍ତା କରି ଇଟା କରସତ୍, ଆମର୍ ବନ୍ଧୁକେ କେନ୍ତା କରି ମିଲନ୍ ଇଟା କରସତ୍, ଇ ଜିନିଷ୍ ମାନେ ସବୁ ଦେଖି ପାରବେ। ଆର୍ ଆପଣମାନେ ସ୍କିପ୍ ନାଇଁ କରବେ, ଲାଷ୍ଟ ତକ୍ ଦେଖୁନ୍, ବହୁତ ବଢ଼ିଆ ଲାଗ୍ବା। ଆମେ ପହଞ୍ଚି ଗନୁନ, ଆଉ ଆମ ଇଟା ଆସିଛନ୍ ଝିଅ ଘର୍ ପାର୍ଟି, ଆଉ କେତେ ଭିଡ଼ ଲାଗିଛେ ଦେଖ। ସେମନକେ ଇଟା ବରି ଆନବେ, ଆଉ ସେଥିର୍ ଲାଗି ମାଲା, ଟାବଲ୍, ଯାହା ଆମର୍ ନୀତି ନିୟମ ଚାଲିଛେ, ସେଟା କରା ହଉଛେ। ଆର୍ ଆପଣମାନେ ଦେଖି ପାରୁଥିବେ, ଦେଖୁନ୍, ବହୁତ ଭିଡ଼ ଲଗେଇଛନ୍। ତାପରେ ଆପଣମାନେ ସ୍କିପ୍ ନାଇଁ କରୁନ୍, ଆଗକେ ବହୁତ କିଛି ଦେଖାବି। ଆପଣମାନେ ଫୁଲ୍ ଭାବେ ଭିଡ଼ିଓ ଦେଖୁନ୍। ଉଠି ତ ସେ ସାରେ ମାଲ ଗଲା। ଦେଖୁନ୍, ଚେୟାର୍ ପକା ହେଇଛେ ଇଟା, ଇନେ ବସାମା ବନ୍ଧୁ ରଜା ମନକେ, ଆଉ ସେମନକେ ସୁନ୍ଦର ଭାବେ କିଛି ଖାଇବାର୍ ଲାଗି ବିଡ଼ି ଖାଡ଼ି ଯାହା ବି କିଛି ଆମର୍ ନୀତି ନିୟମ ଚାଲିଛେ ଦୁନିଆକେ, ସେ ଜିନିଷ୍ ମାନେ କର୍ମା। ଦେଖୁନ୍, ଇଟା ସାମାନ ପତର୍ ମାନେ ଆନିକରି ଥୋଇଦେଲେ, ଆଉ ତାପରେ ଇଟା କିଛି ଇଟା ବନା ହେଇଛେ ତାକର୍ ଲାଗି, ଖାଇବାର୍ ଲାଗି ଦିଆହେବା। ଆଉ ଆପଣମାନେ ଦେଖୁନ୍, ଦେଖୁନ୍, ଦିଆ ହଉଛେ। ଆଉ ସୁନ୍ଦର ଭାବେ ବସିକରି ପାଣି ଦିଆ ହଉଛେ। ଦେଖୁନ୍, କିଛି ଇନେ ଦିଆ ହଉଛେ। ଆଉ ସେମାନକେ ବସେଇ କରି ଇଟା କରା ହଉଛେ। ଆପଣମାନେ ଦେଖିପାରୁଥିବେ। ସ୍କିପ୍ ନାଇଁ କରୁନ୍, ଆଗକେ ବହୁତ କିଛି ଦେଖାମି, ଭଲ୍ ଲାଗ୍ବା ଆପଣମାନକୁ। ଦେଖୁନ୍, ଇଟା ଦେଖୁନ୍, ଟେବୁଲରେ ରଖା ହେଇଛେ ବିଡ଼ି ଖାଡ଼ି, ପୁଡ଼ିଆ, ଯାହା ଅଛି ଯେନ୍ଟା। ଦେଖୁନ୍, ବର୍ ପିଲାକେ ଦେଖବାର୍ ଲାଗି ଆଇଛନ୍, ଆଉ ବର୍ ପିଲାକେ ଏଛେନ୍କା ହେ ଚଉକିନେ ବସାବେ, ଆପଣମାନେ ଦେଖିପାରୁଥିବେ। ଆଉ ସବକର୍ ମଝିରେ କିନି ଚଉକିରେ ବସବେ। କାଏଁଥିର୍ ଲାଗି ଆଜି ଦିନେକର୍ ଲାଗି ସେମାନେ କିନି ରଜା ନା। ଦେଖୁନ୍, ଏଛେନ୍ ତାକର୍ ଗୋଡ଼କେ ଧୁଇ ଦଉଛନ୍, ଆଉ ତାପରେ ବହୁତ କିଛି ଆଗକେ ଅଛେ, କରବେ, ଦେଖବ, ସ୍କିପ୍ ନାଇଁ କରୁନ୍। ଦେଖୁନ୍, ଇଟା ତାକର୍ ଲାଗି ଚପଲ ଇଟା ଆଣିଛନ୍, ସ୍ୟାଣ୍ଡେଲ ଆଣିଛନ୍। ତାପରେ ଆଉ ବି କିଛି ସାମାନ ଆଣିଛନ୍, ବହରାବେ, ଆପଣମାନେ ଦେଖିପାରବେ। ଦେଖୁନ୍, ଇଟା ତାହାକୁ ଚନ୍ଦନ ଟିକା ଟିକେ ଲଗାବେ। ଦେଖ, ଲଗେଇଦେଲେ। ତାପରେ ଏଛେନ୍ କାଣା କରବେ ଦେଖୁନ୍ ଆଗକେ। ଇଟା ଦେଖୁନ୍, ତାକର୍ ଗୋଡ଼୍ ଧୁଇକରି ଫୁଲ୍ ଫୁଲା ଇଟା କରି କରି ସେମାନେ ତାକର୍ ଜୁଆଇଁକେ ଦେଖ ଫୁଲ୍ ମାଲ୍ ଦଉଛନ୍। ଆପଣମାନେ ଦେଖିପାରୁଥିବେ। ଦେଖୁନ୍, ଫୁଲ୍ ମାଲ୍ଟେ ଉଲାଲେ, ଏଛେନ୍ ଗମଛାଟେ ତାକର୍ ଖନ୍ଦେ ଦେବେ, ଖନ୍ଦେ ପକାବେ। ପକାଲା ପରେ ଆର୍ ବି ଆଉ କିଛି ସାମାନ ଆଣିଛନ୍, ସେଟା ବି ଇଟା କରବେ। ଆପଣମାନେ ଖାଲି ଦେଖୁଥାଉନ୍। ପୁରା ଖୁସ୍ ଲାଗଲା ଯେ। ସ୍କିପ୍ ନାଇଁ କରୁନ୍। ଦେଖୁନ୍, ଏଛେନ୍ ବର୍ତ୍ତମାନ କାଣା ପିନ୍ଧାବେ ଦେଖମା। ଇଟା ଘଡ଼ି, ଦେଖୁନ୍ ଘଡ଼ି, ଘଡ଼ି ପିନ୍ଧାବାର୍ ଲାଗି ଇଟା କରୁଛନ୍। ଦେଖୁନ୍, ସେଟା ଖୁଲବାର୍ ଲାଗି ଖୁଲୁଛନ୍। ହଁ ଦେଖ, ଖୁଲି ନାଇଁ ପାରବାରୁ ହାତେ ଧରେଇ ଦେଲେ। ତାପରେ ଏଛେନ୍କେ ଆଉ ଗୁଟେ ଜିନିଷ୍ ବି ଆନିଥିବେ, ଆଉ ଦେଖମା। ଦେଖୁନ୍, ତାହାକୁ ମୁଦିଟେ ଇଟା ପିନ୍ଧେଇ ଦେଲେ। ଦେଖୁନ୍, ଦେଖୁନ୍, ମୁଦି ପିନ୍ଧାଲେ, ଆପଣ ଦେଖିପାରିଲେ ତ? ମୁଦି ପିନ୍ଧାଲେ। ତାପରେ ଏଛେନ୍ ଚପଲ ପିନ୍ଧେଇ ଦଉଛ। ଚପଲ ପିନ୍ଧଲେ, ତାପରେ ଯାହା ବି କିଛି ସାମାନ କିନି ତାହାକୁ କିନି କପଡ଼ା ଲତା ଯାହା କିଛି ଆନି ଦେଇଥିଲେ ତାକର୍ ଲାଗି, ସେଟା ଦେଇଛନ୍। ଆପଣମାନେ ଦେଖା ପାଉଛନ୍ ତ? ଦେଖୁନ୍। ତାପରେ ଏଛେନ୍କା କିନି ସବୁ ସାମାନକେ ରଖି ଦେଇକରି ସବକେ ଏଛେନ୍କା ଗୁଟେ ଏଛେନ୍ ଜୁହାର କରବେ। ଦେଖୁନ୍, ଆପଣମାନେ ଦେଖୁଥାଉନ୍ କେନ୍ତା କରବେ। ଦେଖୁନ୍, ଜୁହାର କଲେ, ଜୁହାର କଲା ପରେ କିନି ଇଟା କିନି ସବେ ଯାହା ବି ତାଲି ତୁଲା ବଜେଇ କରି ଯାହା ବି କିଛି ଆଶୀର୍ବାଦ ତାହାକୁ ଦଉଛନ୍। ଆଜି ଦିନ କିନି ଭଲସେ ରହ ବୋଲିକରି ଏଇ ଜିନିଷ୍ ମାନେ କହୁଛନ୍। ଆପଣମାନେ ଦେଖୁନ୍, ଦେଖିପାରବେ, ଯାହାକି ଆମର୍ ପୂର୍ବ ପୁରାଣେ ଚାଲି ଆଇଛେ, ସେ ଜିନିଷ୍ ମାନେ ହଉଛେ। ଆଉ ଦେଖୁନ୍, ତାପରେ ଇଟା କରି ସାରଲେ ଆମେ ଖାଇବାର୍ ଲାଗି ଦିଆହେବା। ଆଉ ଆଗକେ ବହୁତ କିଛି ଦେଖବେ, ସ୍କିପ୍ ନାଇଁ କରୁନ୍, ମୁଇଁ ଦେଖାମି। ଆଉ ଏଛେନ୍କା ତାମାନେ ଯିବେ। ଇଟା ଲୋକମାନେ ସେଲଫି ନେବାର୍ ଲାଗି, ଫଟୋ ଘିଚିବାର୍ ଲାଗି ବହୁତ ଇଟା କରୁଛନ୍। ଆଉ ଦେଖୁନ୍, ମୁସ୍କୁରେଇକରି କେମିତି ହସୁଛନ୍ ଦେଖ। ଦେଖ, ଫଟୋ ମାନେ ଘିଚ, ଦେଖି ପାରୁଥିବେ। ଦେଖୁନ୍, ଇଟା ଖାଇବାର୍ ଠାନ୍କେ ଇଟା ଆସିଗଲା, ଇଟା ଖାଇବାର୍ଟା ରେଡ଼ି ହେଇଛେ। ଆଉ ଏଛେନ୍କା ଆମେ ଖାଇବାର୍ ଲାଗି ଦେମା ବନ୍ଧୁ ରଜା ମାନକେ। ଆଉ ଇଟା ଦେଖୁନ୍, ଏଛେନ୍କା ବସାଇ ଦେମା। ଦେଖୁନ୍, ଖାଉଛନ୍ ପୁରୀ, ମାଂସ ଯାହା କିଛି ହେଇଛେ, ସେ ଜିନିଷ୍ ମାନେ ଦେଖୁନ୍, ଆପଣମାନେ ଦେଖି ପାରୁଥିବେ, ଖାଉଛନ୍। ବହୁତ ବଢ଼ିଆ, ପୁରା ସୁନ୍ଦର ଭାବେ ବସିଛନ୍ ଆଉ ଖାଉଛନ୍ ବନ୍ଧୁ ରଜା ମାନେ। ଆଉ ସେମାନକେ ଖାଇବାର୍ ଲାଗି ଭଲସେ ଦିଆ ହଉଛେ, ଆଉ ସେମାନେ ସୁନ୍ଦର ଭାବେ ବସିକରି ଖାଉଛନ୍। ଆପଣମାନେ ଦେଖିପାରୁଥିବେ। ମୁଇଁ ଏତିକି।